ଆମେ ଜାନି ନି ପାରୁଁ ଇଟା ସତ୍ ଏ କି ମିଛ୍ ଏ, କାଣା ଏ ବୋଲି ଆମେ ଜାନି ନି ପାରୁଁ। ଆଉ ଆମେ ସେ ଟପିକ୍ ମାନକେ ଅଲଝି ଯାଏସୁଁ। ଆମର୍ ପୁରଖା ଦିନୁ ସେ ଟପିକ୍ ମାନେ ଚାଲିଛେ। ଏନ୍ତା କେତେଟା, ଗୁଟେ ଜାଗାଥି କଥା ହଉଥିଲେ ତ, ଯଦି ଆମେ କେନ୍ସି ଶୁଭ୍ କାମ୍ ଥି ଯାଉଥିମା, ବିଲେଇ କି କୁଲିହା କି ହୁଣାର୍ ଯଦି ବାଟ୍ କାଟିଦେବା ଭୁଜନି ଆଡ଼ୁ ଡେବ୍ରି ଆଡ଼କେ ବେଲେ ଅଶୁଭ୍ ଏ। ଇ କଥାଟା ଆପଣମାନେ କେତେ ଦୂର ସତ୍ ଭାବସନ୍, କେତେ ଦୂର ଅସତ୍ ଭାବସନ୍, ସେଟା ଆପଣମାନେ ଜାନବେ। କିନ୍ତୁ ଆରୁ ଗୁଟେ କଥା ଦେଖୁନ୍, ଭୁଜନି ଆଡ଼ୁ ଡେବ୍ରି ଆଡ଼କେ ଯଦି ବାଟ୍ କାଟଲା, ବିଲେଇ ହଉ କି କୁଲିହା ହଉ କି ହୁଣାର୍ ହଉ, ସେଠାନୁ ଫିରି ଆଇବ ବୋଲିକିରି କହେସନ୍ ଆମର୍ ପୁରଖାର୍ ଲୁକେ। ଆଉ ଗୁଟେ କଥା, ଏନ୍ତା କେତେଟା ମୁହୁଁ ଅଛେ, ଯେନ୍ ମୁହୁଁ ଦେଖ, ଆମେ ଯଦି କିଛି ଶୁଭ୍ କାମ୍ ଥି ଘରୁ ବାହାରୁଥିମା, ଆରୁ ସେ ମୁହୁଁ ଯଦି ଦେଖଲା, ବେଲେ ସେ ଲୋକ୍, ସେ ବ୍ୟକ୍ତିକେ ଯଦି ଦେଖଲା, ଏନ୍ତା କେତେଟା ବ୍ୟକ୍ତି ଅଛନ୍, ଏନ୍ତା କେତେଟା ଲଗନ୍ ଥି ସେମାନେ ଜନମ୍ ହେଇଛନ୍, ସେ ବ୍ୟକ୍ତିକେ ଯଦି ଦେଖଲା, ବେଲେ ସେଦିନେ ଅଶୁଭ୍ ହିଁ ଅଶୁଭ୍ ଏ। ଆମେ ଯେନ୍ କବାର୍ ହେବାର୍ ଥିବା, ଆମକେ ଫୋନ୍ କରିଥିବେ, "ଆସୁନ୍ ଆଜ୍ଞା, କରିଦେମା ଆପଣଙ୍କର କାମ୍" ବୋଲିକରି, ସେନ୍ତେ କବାର୍ ବେଲେ ଭି ସେଦିନେ ଫେଲ୍ ହେଇଯିବା। ଆମେ ଗଲେ ଭି ସୁଦ୍ଧା, ଯାଇକରି ଭେଟ୍ ପଡ଼ଲେ ଭି ସେଦିନେ ସେ କାମ୍ ସକ୍ସେସ୍ ନି ହୁଏ। ଏନ୍ତା ଭି ହେସି କେତେଟା ଠାନେ, ଆପଣମାନେ ଦେଖିଥିବେ। ତ ଇଟାକେ କାଣା କୁହାଯିବା? ଇଟାକେ ସିଧାସଳଖ ଲୁକେ କହେସନ୍ ଇଟା ଅନ୍ଧବିଶ୍ୱାସ ଏ, ଅଲଗା କିଛି ନିସେ। ଅନ୍ଧ ହେଇକରି ଆମେ ମାନୁଛୁଁ ଗୁଟେ କଥାକେ। କିନ୍ତୁ ଏନ୍ତା ଘଟଣା ମାନେ ଅନେକଟା ଘଟସି, ସେଟାକେ ସଂଯୋଗ ଭି କୁହାଯାଇପାରେ। ଆଉ ସେଟାକେ ଅନେକ ଥର ଯଦି ଆମେ ଟେଷ୍ଟ କରୁଛୁଁ ଗୁଟେ କଥାକେ, ତାର୍ ପରେ ଆମେ ସତ୍ ଭି କହିପାରୁ। କିନ୍ତୁ ଏନ୍ତା କଥା ମାନେ ବହୁତଟେ ଆମର୍ ସବୁଠାନେ, ସହରାଞ୍ଚଳ କହୁନ୍ କି ଗ୍ରାମାଞ୍ଚଳ କହୁନ୍, ସବୁଠାନେ ଏନ୍ତେ ତାର୍ ମାନେ ଘଟଣା ମାନେ, ଇ ବିଶ୍ୱାସ, ଇ ଅନ୍ଧବିଶ୍ୱାସଟା ଇହାଦେ ତକ୍ ଅଛେ। ତ ଇ ଅନ୍ଧବିଶ୍ୱାସ ଯେନ୍ ବିଲେଇ ରାଉଣ୍ଡ କାଟିଦେଲା କି କୁଲିହା ରାଉଣ୍ଡ କାଟିଦେଲା କି ହୁଣାର ରାଉଣ୍ଡ କାଟିଦେଲା, ଆମେ ଯିମା ଯଦି ସେ କବାରଟା ନି ହୁଏ, ସେ ସକ୍ସେସ୍ ନି ହୁଏ, ଆମେ ଯେନ୍ କବାର୍ ଲାଗି ଯାଉଥିମା ବୋଲିକିରି କହେସନ୍, ସେଟା ଶୁନିଛନ୍। ତ ଗୁଟେ ଠାନେ କଥା ହଉଥିଲେ କିଛି ଲୋକ ବସିକିରି, ମୁଇଁ ଆଜି ସେ କଥା କହିଦଉଛେଁ ଆପଣମାନକେ ଅଫ୍ କ୍ୟାମେରାରେ। ତ ଅଫ୍ କ୍ୟାମେରାର କଥାମାନକେ ମୁଇଁ ଆନିକରି ଭିଡ଼ିଓ ବନେଇକରି ଆପଣମାନଙ୍କର ତକ୍, ଲୋକଙ୍କର ଯେନ୍ ସବୁ ଭ୍ୟୁ, ସେ ସବୁ ଭ୍ୟୁକେ ଆପଣମାନଙ୍କର ତକ୍ ମୁଇଁ ପହୁଞ୍ଚାବାର୍କେ ଚେଷ୍ଟା କରସିଁ ସବୁବେଲେ। ତ ଦର୍ଶକ ବନ୍ଧୁ, ଇହାଦେ ତକ୍ ଯଦର ବି ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍, ନୂଆ କରି ଯଦର ବି ଚ୍ୟାନେଲ୍କେ ଆସିଛନ୍, ତ ସବସ୍କ୍ରାଇବ୍ କରି କରି ରଖୁନ୍। ଏନ୍ତା ଏନ୍ତା ଛିଟି ଫିଟି, ଛୋଟ ଛାଟ, ବଡ଼, ଆମେ ଯେନ୍ସି ବି ଭିଡ଼ିଓ ଅପଲୋଡ଼ କରମୁ, ସେ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ନିକେ ପହଞ୍ଚିଯିବା, ଆପଣମାନେ ଯଦି ସବସ୍କ୍ରାଇବ୍ କରିକରି ରଖିଥିବେ। ତ ଯଦି ଭଲ୍ ଲାଗୁଛେ ଭିଡ଼ିଓଟା ଆପଣମାନଙ୍କର ଲାଗିଲେ ସର୍, ସାଙ୍ଗସାଥି ମାନଙ୍କର ନିକେ ସେୟାର କରୁନ୍ ଆଉ ଲାଇକ୍ ଭି କରୁନ୍, ଯେ ଆମେ ଜାନିପାରମୁ ଯେ ଆମର୍ ଭିଡ଼ିଓଟା ଭଲ୍ ଲାଗୁଛେ ବୋଲି। ଆପଣମାନେ ଲାଇକ୍ କଲେ ଟଙ୍କା ନି ମିଲେ, ପଇସା ନି ମିଲେ, କିଛି ନି ହୁଏ, କିନ୍ତୁ ଆମେ ଜାନିପାରସୁଁ, ଆମର୍ ମାନଙ୍କର ତକ୍, ଆମର୍ ଚ୍ୟାନେଲ୍ ତକ୍ ଗୁଟେ ନୋଟିଫିକେସନ୍ ପହଞ୍ଚିସି ଯେ ଇଟା ଭଲ୍ ହେଇଛେ। ତ ଆପଣମାନକୁ ଯଦି ଭଲ୍ ଲାଗୁଛେ ତ ଲାଇକ୍ କରବେ, ଭଲ୍ ଯଦି ନି ଲାଗବା ଲାଇକ୍ ନି କରବେ। ସିଧା କଥା ହେ, ଆପଣମାନେ ଯଦି ଭଲ୍ ନି ହଉଥିବା ଗୁଟେ ଜିନିଷ୍ ଭଲ୍ ହଉଛେ କହିଦେବେ, ତ ଆମେ ସୁଧରାବାର ଚେଷ୍ଟା ଯେନ୍ କରସୁଁ, ଆଉ ସୁଧରାବାର ଚେଷ୍ଟା ନି କରୁଁ, ଗଡ଼ବଡ଼ ହେଇଯିବା ସବୁ। ତ ସେଥିର୍ଲାଗି ଆପଣମାନକୁ ଅନୁରୋଧ, ଭଲ୍ ଯଦି ହଉଛେ, ଭଲ୍ ଯଦି ଲାଗୁଛେ, ତ ଲାଇକ୍ କରବେ, ଭଲ୍ ଯଦି ନି ଲାଗବାର, ଲାଇକ୍ ନି କରବେ। କିନ୍ତୁ ମୂଲୁ ଶେଷ ତକ୍ ଭିଡ଼ିଓକେ ଯଦି ଆମେ ନି ଦେଖମା, ତ ଜାନି ନି ପାରୁଁ ଭିଡ଼ିଓର ମର୍ମ କାଣା, ଭିଡ଼ିଓର ମୁଖ୍ୟ ଉଦ୍ଦେଶ୍ୟ କାଣା, ଆମେ ଜାନି ନି ପାରୁଁ। ତ ଗୁହୁଡ଼େ ଲୋକ୍ କଥା ହଉଥିଲେ ଅଫ୍ କ୍ୟାମେରାରେ। ଖାଲି ଟାଇମ୍ରେ ଆପଣମାନେ ଦେଖିଥିବେ, ଗାଁ ଗାଁରେ, ସହର ସହରରେ ବସିକରି କେନ୍ ଫାନ୍ ଠେଲାଥି, କେନ୍ ଚାହା ଦୁକାନେ ବସିକରି ଅନେକଟା ଜିନିଷ୍ ଚର୍ଚ୍ଚା ହଉଥିସି। ସେନ୍ତେ ଇ ଜାଗା ଗୁଟେ ଥି ଏଇ ଜିନିଷ୍ ବି ଚର୍ଚ୍ଚା ହଉଥିଲା ଯେ ସେମାନେ ସଭେ କହୁଥିଲେ, କିଛି ଲୋକ କହୁଥିଲେ ସେଟା ଅନ୍ଧବିଶ୍ୱାସ ହେ, ଫାଲତୁ କଥା ହେ। କିଛି ଲୋକ କହୁଥିଲେ, ଫାଲତୁ କଥା ନିସେ, ସେଟା ସତ୍ କଥା ହେ, ଫାଲତୁ କଥା ନିସେ। ତ ସେମାନଙ୍କର ଭିତରେ ଚାଲିଥିଲା ଘିଚାତନା ଟାଇପ୍ର ଯୁକ୍ତି ତର୍କ। ଦେଖମା, କିଛି ଲୋକ କହୁଥିଲେ, ହଁ ଦେଖମା, କାଣା ହେ ସତ୍ କଥାଟା ଦେଖମା। କିନ୍ତୁ ଜଣେ କହିଲେ, ଭାଇ, ମୁଇଁ ଭି ଏନ୍ତା ସତ୍ ନି କରୁଥେ। ମୋର୍ ବ୍ୟକ୍ତିଗତ କଥା ଗୁଟେ କହିଦଉଛେ। ଆମେ ଦିନେ ବାହାରିଛୁଁ ଭିଡ଼ିଓ ବନେଇ ଯିବାର୍ ଲାଗି ରାତିର୍ 8 ବଜେ। ମୁଇଁ ଯେତେବେଲୁ ଘରେ ବାହାରିଛେଁ, 1-2 କିଲୋମିଟର ଗଲା ପରେ ଗୁଟେ ବିଲେଇଟେ କାଟଲା। ମୋର୍ ନିଜର୍ ବ୍ୟକ୍ତିଗତ କଥା କହିଦଉଛେଁ ମୁଇଁ। ତ କିଛି ଲୋକ ସତ୍ ଏ କହେସନ୍, କିଛି ଲୋକ ସତ୍ ନି ସେ କହେସନ୍। ତ ଆପଣମାନେ ଚିନ୍ତା କରବେ, ସତ୍ ଏ କି ଅସତ୍ ଏ? ଏସବୁ ଅନ୍ଧବିଶ୍ୱାସ ଯେନ୍ କହୁଛୁଁ, ଆଏତ୍ ଫରକିବାରଟା, ମୁହଁ ଦେଖବାରଟା, ତାର୍ ପରେ ଏ ବିଲେଇ ଡାକବାରଟା, କୁଲିହା ଡାକବାରଟା, ଏସବୁ ସତ୍ କି ଅସତ୍ ଏ, ଆପଣମାନେ ମୋର୍ କଥା, ହକିକତ କଥା ନୁ ଅନୁମାନ ଲଗାବେ। ମୁଇଁ ବାହାରିଛେଁ ରାତିରେ 8 ବଜେ, ଆଉ ଆମେ ସୁଟିଂ କରି ଯିବାର ଥିଲା। ଗୁଟେ ଜାଗାଥି ଯାତ୍ରା ହଉଥିଲା। ଆମେ ବହୁତ ଅଲଗା ଅଲଗା ଭିଡ଼ିଓ ମାନେ ବହୁତ କ୍ରିଏଟ୍ କରିନାନ। ଆଜି ଯାଉଁ ସେନ ଟୁକେଲ୍ ଦଣ୍ଡ ହଉଛେ, ଦଣ୍ଡ ସୁଟିଂ କର୍ମା ସେଠାନେ। ଆରୁ ଆମେ ଚ୍ୟାନେଲ୍ରେ ଦେମା। ଲୋକ ଦଣ୍ଡ ଦେଖବାର ଲୋକ ବି ବହୁତଟେ ଅଛନ୍, ଦଣ୍ଡ ନୃତ୍ୟ ଦେଖବାର ଲୋକ ବି ବହୁତଟେ ଅଛନ୍। ତ ଯାତ୍ରା ବଢ଼ିଆ ବଡ଼ ଯାତ୍ରାଟେ ହଉଥିଲା ସେନ, 7 ଦିନିଆ ଯାତ୍ରା। ସେ 7 ଦିନିଆ ଯାତ୍ରାରେ ଦିନେ ଛଣା ଦିନେ, ଦିନେ ଛଣା ଦିନେ ଦଣ୍ଡ ନୃତ୍ୟ ହଉଥିଲା, ଆର୍ ଗୁଟେ ଗୁଟେ ଦିନ ସେନ ନାଟ ହଉଥିଲା। 7 ଦିନିଆ ଯାତ୍ରାଟେ ଚାଲିଥାଏ। ତ ଆମେ ବାହାରିଛୁଁ ରାତିର୍ 8 ବଜେ। ଯେନ୍ତେ ମୁଇଁ ମୋର୍ ନୁ 3 କିଲୋମିଟର ଦୁରିଆ ନୁ ଜଣେ ୟୁଟ୍ୟୁବର ଆଉ ମୁଇଁ ଜଣେ ୟୁଟ୍ୟୁବର ବାହାରିଛୁଁ ଆମେ ଯିବାର୍ ଲାଗି। ତ ମୁଇଁ ସେମାନକେ ଯେତେବେଲେ ଫୋନ୍ କରନି, ସେମାନେ ଆମେ ବାହାରୁଛୁଁ ଜଷ୍ଟ ଇହାଦେ ବଇଲେ, ବଇଲେ ମୁଇଁ ବାହାରନି। ତାରପରେ ଯେତେବେଲେ ମୁଇଁ 1 କିଲୋମିଟର ଦେଇ ଯାଇଛେଁ, ବୋଧ ହୁଏ 1 କିଲୋମିଟର କି 1.5 କିଲୋମିଟର କି 2 କିଲୋମିଟର, ଅନୁମାନିକ କଥା କହୁଛେଁ। ତ ଯାଇଛେଁ ଯେତେବେଲେ ଭୁଜନି ଆଡ଼ୁ ଡେବ୍ରି ଆଡ଼କେ ବିଲେଇଟି ନର୍ଦି କରି ଗଲା ବାଟେ। 8 ବଜେ ରାତି, ଇଆଡ଼ୁ ନାଇନ, ଗ୍ରାମାଞ୍ଚଳ, ଇଆଡ଼ୁ ଲୋକ୍ ନାଇନ କି ଇଆଡ଼ୁ ଲୋକ୍ ନାଇନ, ଅଟକିମି କେତେବେଲେ? ଅଲଗା ଲୋକକେ ଡେଗି ସାରଲା ପରେ ମୁଇଁ ଡେଗି ଥିବାର କଥା। ଅଟକିମି କେନ୍ତା କରି? ମୁଇଁ ଡେଗି ଦେଲି ସେଠି। କିଛି ନୁହେଁ, ଜୟ ଥିଲେ ଭୟ ନାଇନ କହିଲି, ଆଉ ମୁଇଁ ଡେଗଲି ସେଠି। ତାରପରେ ଠିକ୍ ଯେନ୍ତା ଯାଇଛେଁ ଆଉ ଅଧା କିଲୋମିଟର, ମୁଇଁ ଫେର୍ ଫୋନ୍ ଲଗାନି ଗୁଟେ ଜାଗାଥି ଅଟକି କରି। ଦେଖୁଥାଉନ୍, ସିଚୁଏସନ୍କେ ଆପଣମାନେ ଟିକେ ଅନୁମାନ ଲଗାଉଥାଉନ୍। ଅଧା କିଲୋମିଟର ଯେତେବେଲେ ଯାଇଛେଁ, ମୁଇଁ ସେଠାନେ ଫେର୍ ଫୋନ୍ ଲଗାନି ସେମାନଙ୍କୁ, ଯେ ତାଙ୍କର୍ ଫୋନ୍ ଆଉ ନି ଲାଗଲା। ଆଚ୍ଛା କଥା, ସେନ ମୁଇଁ ଟିକେ ଅଟକି ଗଲି, ଫୋନ୍ ନି ଲାଗଲା। ରାତି ଜଣେ ଗୁଟେ ଜାଗାକେ ଯିମୁ, ଏକଲା ଗଲେ ଭଲ୍ ନିସେ ବୋଲିକିରି ମୁଇଁ ଯେତେବେଲେ ଫୋନ୍ ଲଗାନି, ତାଙ୍କର୍ ଫୋନ୍ ନି ଲାଗଲା। ଟାୱାର ନି ଆସୁଥାଇ, କାଣା ଆସୁଥାଇ, ଫଟଲେ କଟିଯାଏ, କିଛି ନି କହେ, କଟିଯାଏ। ତାରପରେ ଅଟକି ଗଲି ମୁଇଁ 10-20 ମିନିଟ୍। 10-20 ମିନିଟ୍ ଅଟକିଲା ପରେ ଫେର୍ ଲଗାନି ଫୋନ୍, ସେତେବେଲେ ଲାଗଲା ଫୋନ୍। ସେମାନେ ତାରପରେ କହିଲେ, ଫୋନ୍ କାଁ ହେଲା ଯେ ନି ଲାଗୁଥେ କି ଯିମା କି ନି ଯାଉଁ, ସତ୍ କଥା କହ ମତେ, ଇନୁ ହେଲେ ମୁଇଁ ଘରକେ ଫିରି ଯିମି। ସେମାନେ କହିଲେ, ଫୋନ୍ ଇଥିର୍ ଲାଗି ନି ଲାଗୁଥେ, ମୋର୍ ଯୁଡ଼େ ସିମ୍ ଲାଗିଛେ ମୋବାଇଲରେ, ଆରେ ସିମ୍ରେ ମୁଇଁ କଥା ହଉଥିଲି। ଆରେ ସିମ୍ରେ କଥା ହଉଲା ବେଲେ ଆରେ ସିମ୍ଟା କିଛି ନି ବତା, ସୁଇଚ୍ ଅଫ୍ ବି ନି ବତା, ସୁଇଚ୍ ଅଫ୍ ତ ନି ହେବା କି ନେଟୱାର୍କ ବି ଅଛେ, ତ କାଣା ବତାବା? କିଛି ନି ବତା, କଟିଯିବା, କିଛି ନି ବତା, ଟୁଁ ଟୁଁ କରବା, କଟିଯିବା। ତାରପରେ ହଁ, ଠିକ୍ ଅଛେ, ବାହାରଲ କେ? ହଁ, ବାହାରଲି। ସେମାନେ ଦୁଇ ଲୋକ୍ ହେଇକରି ଆଇଲେ, ଆଉ ଆମେ ଗୁଟେ ଜାଗାଥି ଯାଇକରି ଭେଟ୍ ପଡ଼ଲୁ। ଆଉ ସେନୁ ଫେର୍ ବାହାରନୁ ଯୋଡ଼ ହେଇକରି। ଠିକ୍ ଯେନ୍ତା ଯାଇଛୁଁ 5-6 କିଲୋମିଟର, 6 କିଲୋମିଟର, 6 କିଲୋମିଟର ଯେତେବେଲେ ଯାଇଛୁଁ, ତାକର୍ ଗାଡ଼ି ଆଗେ ଆଗେ ଅଛେ। ମୋଟରସାଇକେଲରେ ଯାଉଛୁଁ, ମାନେ ବାଇକରେ, ତାକର୍ ଗାଡ଼ି ଆଗେ ଆଗେ ଅଛେ। ଆଗେ ଆଗେ ବୋଲେ 10 ମିଟର ଆଗ, 10 କି 5 ମିଟର ଆଗ ଯାଉଛି, ମୁଇଁ ପଛେ ପଛେ ଅଛେ। ଯାଉଛୁଁ ଆମେ 40-50, 40-50ରେ ଯାଉଛୁଁ। ଖାଲି ରାସ୍ତା ଏ, ଜଙ୍ଗଲିଆ ରାସ୍ତା ଏ। ଭୁଜନି ଆଡ଼ୁ ଡେବ୍ରି ଆଡ଼କେ ନର୍ଦିଲା କୁଲିହାଟି। ଅନୁମାନ ଲଗାଉଥୁନ୍ ଆପଣମାନେ, ଭୁଜନି ଆଡ଼ୁ ଡେବ୍ରି ଆଡ଼କେ କୁଲିହାଟି ନର୍ଦିଲା। ଗାଡ଼ି 40-50 ଥି ଯାଉଛୁଁ ଆମେ, ଆମର୍ ପାଖେ ନ, ଗାଡ଼ି ପାଖେ ଆମର୍ ନର୍ଦିଲା। ସେତେବେଲେ ସେ 8, 8:30, 9 ବାଜି ଯାଇଥାଏ ନ। ଆମେ ଯେତେବେଲେ 6-7 କିଲୋମିଟର ଯାଇଛୁଁ, 9 ବାଜି ଯାଇଥାଏ ନ। ଆଉ ସେଠାନେ କିଏ ଆଉ କିଏ ଆଏବା ପଚାଡୁ ଯେ ଟାକିଥିମୁ ଆମେ, ଯେ ନହକିମୁ, ଚାଲୁନ୍। ସେମାନେ ଭଙ୍ଗ କରି ନହକି ଦେଲେ। ସେ ଗାଡ଼ି, ତାକର୍ ଗାଡ଼ିଟା ନହକିଲା ଆଗ, ମୋର୍ ଗାଡ଼ି ପଛେ ନହକିଲା। ତାପରେ ଆମେ ଯେତେବେଲେ ଯାଇଛୁଁ, ସେ ଯାତ୍ରା ଜାଗାକେ ଯେତେବେଲେ ପହଞ୍ଚିନୁ ଯାଇକରି, ସଟନ୍ ଦେଖୁନ୍, ଆମେ ଘରେ କଥା ହେଇଛୁଁ, ଆଉ ଯିମା, ଆଜ୍ ଭଲ୍ ଅଛେ, ଯିମା, ଏନ୍ତାଟା ଗୁଟେ କ୍ରିଏଟ୍ କର୍ମା। ସେ ୟୁଟ୍ୟୁବର ବି ମନ୍ କଲେ କି କ୍ରିଏଟ୍ କର୍ମା ବୋଲି, ମୁଇଁ ବି କ୍ରିଏଟ୍ କରବାର୍ ଲାଗି ମନ୍ କଲି। ଆମେ ଗଲୁ। ଯେତେବେଲେ ଯାତ୍ରା ଜାଗାକେ ପହଞ୍ଚିଛୁଁ, ସେ ଆମର୍ ଯେନ୍ କୁଲିହାଟାନେ ଯେନ୍ ଆଗ ଗାଡ଼ି ଗଲା, ସେ ଭିତରୁ ଜଣେ କି ଯେ ଗାଡ଼ି ଚଲଉଥାନ୍, ଯେ ୟୁଟ୍ୟୁବର ଆନ୍, ସେମାନେ ଦୁଇ ଲୋକ୍ ଥିଲେ, ସେ ଯେ ୟୁଟ୍ୟୁବର ଆନ୍, ତାହାକୁ ଏନ୍ତେରି ସେ ଯାତ୍ରା ନିକେ ପହଞ୍ଚୁନ୍ ସେ, ଗୁଟେ ଅଜବ କଥା ଏ। ପହଞ୍ଚୁନ୍ ସାର୍ ଏନ୍ତେରି ସେ ତାଙ୍କର ମୁଡ୍ ଚାଲା ଆଉ ବାନ୍ତି ପୁରା ଗେଲାତ୍ ଟାଇପ୍‌ର ହେଇଗଲେ ସେ। ଗୁଟେ ପିଣ୍ଢାଥି ବସିଗଲୁ ଆମେ, ଗୁଟେ ପର୍ଛିନେ ବସିଗଲୁ। ଏନ୍ତେ ମୁଡ୍ ଚାଲା ଆଉ ବାନ୍ତି, ଖାଲି ମୁଡ୍ ହଦମଦଉଛେ ଦେହ ମୋର୍ ପେଟ୍ ବଏଲେ। ତାର୍ ପରେ କାଣା କର୍ମା, ଉପାୟ କିଛି ନି। ସେନ ଟ୍ୟାବଲେଟ୍ ଫ୍ୟାବଲେଟ୍ ଆଡ଼ଜଷ୍ଟ କର୍ନୁ, ଖୁଆନୁ, ଟିକେ ଭଲ୍ ଲାଗଲା। ଗୁଟେ ପିଢ଼ାଥି ତାହାକୁ ବସେଇ ଦେଲୁ। ଆଉ ଆମେ ଦୁଇ, ସେ ତାକର୍ ସାଙ୍ଗେ ଯେନ୍ ଜଣେ ଥିଲେ ଆଉ ମୁଇଁ ଗଲୁ ଯାତ୍ରା ଆଡ଼କେ ଟିକେ ବୁଲି। ଇନ ବସିଥ, ଆମେ ଆଏମୁ, ଯଦି ବେଶୀ ଭଲ୍ ନି ଲାଗ୍ବା, ଆମକେ କଣ୍ଟାକ୍ଟ କରବ, ଆମେ ନିହେଲେ କଣ୍ଟାକ୍ଟ କରୁଥିମୁ ବାରମ୍ବାର କହିଲୁ। ଯାତ୍ରା ଭିତରକେ ଆମେ ଢୁକଲୁ ଟିକେ। ଯାତ୍ରା ଭିତରକେ ଯେତେବେଲେ ଢୁକିଛୁଁ, ଯାତ୍ରା ଚାଲିଛି ମସ୍ତ। ରାତିର୍ 10:30 ବଜେ ଦଣ୍ଡ ନୃତ୍ୟ ଚାଲୁ ହେବା। ସେନ ଚାଲିଥାଏ କଂସ ଦରବାର। କଂସ ଦରବାର ଯଦି ବନ୍ଦ ହେବା, 10:30କେ କଂସ ଦରବାର ବନ୍ଦ ହେବା। କଂସ ଦରବାର ବନ୍ଦ ହେଲା ପରେ ଦଣ୍ଡ ନୃତ୍ୟ ଚାଲୁ ହେବା। ତାର୍ ସିଷ୍ଟମ୍ ଏ, ପ୍ରତ୍ୟେକ ଦିନ ସେଟା ସିଷ୍ଟମ୍ ଏ। ତ ତାରପରେ ଆମେ ଯେତେବେଲେ ଯାଇଛୁଁ, ମସ୍ତ ଚାଲିଛେ, ଆମର୍ କଂସ ଦରବାରଟା ବଢ଼ିଆ ଚାଲିଛେ। ଆଉ ସେଥିରେ ଯେତେବେଲେ କଂସ ଦରବାର ସରିଗଲା, ଆମେ ଫେର୍ ଆଇଲୁ ସେନିକି, କେନ୍ତା ଲାଗଲା, କାଣା ହେଲା ବୋଲି ଟିକେ ପଲେଇ ଆଇଲୁ। ଆଉ ଫେର୍ ବୁଝଲୁ, ପାଏନ୍ କାନ୍ ପିଇ ଆଇଲୁ। ଆଉ ବଢ଼ିଆ ଟିକେ ଭଲ୍ ଥିଲି, ମୁଡ୍‌ଟା ଚିଉଁଥାଏ, ସେ ବାନ୍ତି ବାନ୍ତିଟା ଟିକେ କମ୍ ପଡ଼ିଥାଏ। ଆଉ ସେନୁ ବସିଥ କହିଲୁ ଫେର୍, ଆଉ ଫେର୍ ଆମେ ଗଲୁ। ଆମେ 10 ମିନିଟ୍ ହେଲେ ସେ ଦଣ୍ଡ ନୃତ୍ୟକେ ସୁଟିଂ କରମୁ ଆଉ ଯିମୁ, ଗୁଟେ କାମେ ଯେତେବେଲେ ବାହାରିଛୁଁ ବୋଲିକରି ଯେତେବେଲେ ଆଏଲୁ, ଫେର୍ ଗଲୁ ସେନିକି। କାଣା ହେଇଛେ ଘଟଣା ଆପଣମାନେ ମୂଲୁ ଶେଷ ତକ୍ ତାର୍ ମାନେ ତର୍ଜମା କରୁଥାଉନ୍, ଭାବୁଥାଉନ୍ ଟିକେ, କାଣା କେନ୍ତା ତାର୍ ମାନେ ଶୁଭ ଅଶୁଭ କାଣା ହେସି, ରାଉଣ୍ଡ କାଟଲେ କହେସନ୍ ଲୁକେ, ସେଟାକେ ଆପଣମାନେ ଦେଖୁଥାଉନ୍। ଯେ ଯେତେବେଲେ ଆମେ ଗନୁ ଦଣ୍ଡ ନୃତ୍ୟ ନିକି, ପୁରା ସବୁ ସଜା ହେଇଛେ ଦଣ୍ଡ ନୃତ୍ୟ, ଢୁଲିଆ ବି ତିଆର୍ ହେଇକରି ପୁରା ଢୋଲ୍ ଥୁଇଛନ୍, ତିଆର୍ ହେଇକରି ରେଡି ଅଛନ୍, ହେଲେ ଲାଇଟ୍ ନାଇଁ। ତାଙ୍କର୍ ନିକି କରେଣ୍ଟ ନି ଯିବାର୍, କରେଣ୍ଟ। କାଣା ହେଲା କରେଣ୍ଟ ନି ଯିବାର୍ ବୋଲିକରି ଯେତେବେଲେ ଆମେ ଖୁଜା ନୁରା କର୍ନୁ, ସେ ଜିନିଷ୍କେ ପଚରା ଉଚରା କର୍ନୁ, କାଣା ଏ ଆଜ୍ଞା ବୋଲିକରି, ସେ ଆଜ୍ଞା ମାନକେ, ସେ ଦଣ୍ଡ ପାର୍ଟିର ମ୍ୟାନେଜର ଆଜ୍ଞାଙ୍କୁ କହେନୁ ବି। ଆଜ୍ଞା କିଏ ମ୍ୟାନେଜର? ମୁଇଁ ଆଜ୍ଞା। ମ୍ୟାନେଜର ଆଜ୍ଞାକେ କହେଲୁ ଆମେ, ଆଜ୍ଞା ଟିକେ ଫୋନ୍ କରୁନ୍ କମିଟି ବାଲିକେ, କରେଣ୍ଟ ଆପଣମାନଙ୍କୁ ଦେବେ, ଆପଣମାନେ ଚାଲୁ କରିବେ ଆପଣମାନଙ୍କର କାର୍ଯ୍ୟକ୍ରମ। ଯେତେବେଲେ ଫୋନ୍ କଲେ, ଆସିକରି ପହଞ୍ଚିଲେ, ତାହାକୁ ଯିଏ କଣ୍ଟାକ୍ଟ କରିକରି ଆଣିଥିଲେ, ସେ ଆସିକରି ପହଞ୍ଚିଲେ। ଆଉ କହୁଛନ୍ ସେ, ଆଜ୍ଞା, ଆଜି କିଏ ଜାନେ ଦଣ୍ଡ ନୃତ୍ୟ ହେବା କି ନାଇଁ ଯେ? କ୍ୟା ହେଲା ଯେ ଆଜ୍ଞା? ଆମେ ଜେନେରେଟର ହେ ସବୁ ଯେନ୍ ପ୍ରୋଗ୍ରାମ ଚାଲିଛେ, ଜେନେରେଟର ମନକେ ଚାଲିଛେ। ତ ଲାଇନ୍ କରେଣ୍ଟ ନାଇଁନ, ଲାଇନ୍ ଉଡ଼ି ଯାଇଛେ, ଟ୍ରାନ୍ସଫର୍ମରଟା ଉଡ଼ି ଯାଇଛେ, ଲାଇନ୍ କରେଣ୍ଟ ନାଇଁନ, ସେଥିର୍ ଲାଗି ସମ୍ଭବ ନାଇଁ ସେ। ଦେଖଲୁ, ଫେର୍ ବି ଆମେ ଅଟକିଲୁ, କରେଣ୍ଟ ସେନିକେ ନି ପହଞ୍ଚିଲା, କରେଣ୍ଟ ସେନିକେ ନି ପହଞ୍ଚିଲା, ଦଣ୍ଡ ନୃତ୍ୟ ବି ନି ହେଲା। ତ ଦେଖୁନ୍, ଶୁଭ ଆରୁ ଅଶୁଭର କଥା ଆପଣମାନେ ଚିନ୍ତା କରୁନ୍। ଆମେ ଯେନ୍ କବାର୍ ଲାଗି ଯାଇଥିଲୁ, ସେ କବାର୍ ହେଲା କେଁ? ଇଟାକେ ଲୁକେ କହେସନ୍ ଶୁଭ ଆରୁ ଅଶୁଭ। ନି ହେଲା, ଫେର୍ ବି ଆମେ ଅଟକିଲୁ ବନେ ଟିକେ, 10-20 ମିନିଟ୍ ଅଟକିଲୁ। ସେମାନେ କହେଲେ ଆଉ ଘଣ୍ଟେ 2 ଘଣ୍ଟା ଲାଗ୍ବା। ତ ଯେନ୍ ହିସାବ କିତାବ ଆମେ ଦେଖଲୁ, ଆରୁ ନି ହୁଏନ। ଆରୁ ଇଆଡ଼େ ଯେତେବେଲେ ଆସିକରି ପହଞ୍ଚିନୁ, ସେ ଭଲ୍ ନି ଲାଗୁଥାଇ ଯାହାକେ ତାଙ୍କର୍ ନିକେ, ସେମାନକେ ଫେର୍ ବାନ୍ତି ବାନ୍ତି ଲାଗୁଛେ, ଫେର୍ ମୁଡ୍ ଚିଉଁଛେ। ତ ଶୁଭ ଅଶୁଭ ଆପଣମାନେ ଚିନ୍ତା କରୁନ୍। ଏନ୍ତି ସଂଯୋଗ ମାନେ ହେଲେ ସେଟାକେ କୁହାଯାଏସି ରାଉଣ୍ଡ କାଟଲେ ବିଲେଇ, ଭୁଜନିନୁ ଡେବ୍ରିକେ କାଟଲା ଯଦି ଅଶୁଭ ଏ ବୋଲିକରି କହେସନ୍ କିଛି ଲୋକ୍। ତ ଆପଣମାନେ କାଣା ଭାବସନ୍? ମୁଇଁ ତ ଭାବଲି ସେ ଦିନୁ ଭୁଜନି ଆଡ଼େ ଯଦି ଡେବ୍ରି ଆଡ଼େ କାଟଲା ବିଲେଇ, ନି ଯିବାର୍ କଥା କେନ୍ସି ଶୁଭ୍ କାମରେ, କେନ୍ସି ବି କବାର୍ ଅବିର୍ଥା ହେସି ବୋଲିକିରି ମତେ ଲାଗଲା ସେଦିନେ। ଆରୁ ସେନୁ ଆମେ ସିଧାସଳଖ ଜଉଁ ପଲଉଁ ବୋଲି ଆଇଲୁ। ଜଉଁ ପଲଉଁ ବୋଲି ଯେତେବେଲେ ଆଇଛୁଁ, ବାଟେ ଦେଖୁନ୍, ସେ ଗାଡ଼ି ଚଲେଇ ନି ପାରଲି। ଗାଡ଼ି ଚଲାବାର୍ ଲୋକ୍ ସେ ଆନ୍, ସେ ଯାହାକେ ଭଲ୍ ନି ଲାଗବାର୍, ତାକର୍ ଗାଡ଼ି, ଯୁଡ଼େ ଗାଡ଼ି କରି ନେଇକରି ଯାଇଛୁଁ, ତିନ୍ ଲୋକ୍ ଯାଇକରି ଯାଇଛୁଁ। ସେ ଗାଡ଼ି ଚଲେଇ ନି ପାରଲେ। ଗୁଟେ ଜାଗା ଥି ଏନ୍ତେ ଗୁଟେ ଛୋଟ୍ ବ୍ରିଜ୍ ଟେ ଥିଲା, ପୁଲିଆଟେ, ଆମର୍ ଗାଁ ଗହଲି ପୁଲିଆଟେ। ସେ ପୁଲିଆ ଉପରେ ଛନେ ଶୁଇଲେ। ଦେଖୁନ୍, ମତେ ବାନ୍ତି ଲାଗୁଛେ, ମୁଡ଼୍ ଚିଉଁଛେ, ତ ଘଟଣା କେନ୍ତା ଦେଖୁନ୍। ଭଲ୍ ଥିଲେ, ମସ୍ତ ଥିଲେ, ଆମେ ଯାଇଛୁଁ ଘରୁ, ହଠାତ୍ ସେନ ଫେର୍ ଅଟକିଲୁ। ଆମକେ ଆଏବାର୍ ତକ୍, ଇନୁ 8 ବଜେ ଯାଇଛୁଁ, ଆମକେ ଫିରବାର୍ ତକ୍, ସେ ସବୁ ସିଚୁଏସନ୍କେ ଦେଖିକରି ଫିରବାର୍ ତକ୍ ରାତିର୍ 1:30 ବାଜିଗଲା ଘରକେ। ତ ଇ ସବୁ ଜିନିଷ୍କେ ଯଦି ଦେଖମା, ତ ଅନ୍ଧବିଶ୍ୱାସ ଆଉ ବିଶ୍ୱାସ ଭିତରେ ଇ ଜିନିଷଟା ହଉଛି, ଇହାଦେ ତକ୍ ବି ଅଛେ ଯେ ଇ ରାଉନ୍ କଟା, ଇ ବିଲେଇ ଡେଗା, ଇ କାହାର ମୁହୁଁ ଦେଖିଦେଲେ ଅଶୁଭ ହେସି, ଏନ୍ତା ସବୁ ଜିନିଷ୍ ଅଛେ ତାଏ। ଆଉ ସେଟା ସତ୍ କଥା ଏ। ମୁଇଁ ଯାହା ଅନୁଭବ କରିଛେଁ, ଆପଣମାନେ କାଣା ଅନୁଭବ କରିଛନ୍, କାଣା ଭାବସନ୍, ସେଟା ଅଲଗା କଥା ଏ। ମୁଇଁ ଯାହା ଅନୁଭବ କରିଛେଁ, ସେ ସବୁ କଥା ସତ୍ ଏ। ମୁଇଁ ଘରୁ, ମୋର୍ ଘର୍ ଯେନ ଭି ଅଛେ, ମୁଇଁ ଘରୁ ଯେତେବେଲେ ବାହାରସି, ନିର୍ଦ୍ଧାରିତ ଗୁଟେ ଚେହେରା ଏନ୍ତା ଅଛେ। ସେ ଚେହେରା ଯଦି ମୁଇଁ ଯେନ୍ ଦିନେ ମୁଇଁ ଘରୁ ବାହାରନି ଆଉ ଦେଖିକରି ଗଲି, ସେଦିନେ 1 ଟଙ୍କାର ବି ଫାଇଦା ନି ହୁଏ ଆଜ୍ଞା, 1 ଟଙ୍କାର ବି ଫାଇଦା ନି ହୁଏ। ଆପଣମାନେ ଚିନ୍ତା କରୁନ୍, ବହୁତ ବହୁତ କାମ କରଲେ ବି 1 ଟଙ୍କା ହାତକେ ନି ଆସେ। ଏନ୍ତେ ଗୁଟେ ଚେହେରା ଅଛେ ମୋର୍ ଘର୍ ପାଖେ। ତ ମୁଇଁ ସେଟା ଜାନି ସାରିଛେଁ। ତ ସେ ଚେହେରାକେ ସବୁବେଲେ ଝୁକାବାର୍କେ ଚେଷ୍ଟା ମୁଇଁ, ଯାହିଁ ବି ଯାଏଁ, ମୁଇଁ ଚେହେରାକେ ସବୁବେଲେ ଝୁକାବାର୍କେ ଚେଷ୍ଟା କରସି। ଅତଏବ ସେ ମୁଇଁ ବାହାରୁଥିମି, ସେ ବାହାରୁଥିବେ, ସେ ଚେହେରା ଯଦି ସାମ୍ନାକେ ଆସିଗଲା ବେଲେ ସେ ଦିନ ଗୁଟେ ଆପଣମାନେ ଜାନିଥଉନ୍, ମୁଇଁ ତ ଜାନିଛେଁ, ଆପଣମାନେ ଜାନିଥଉନ୍, ସେ ଦିନ ଗୁଟେ ମୋର୍ ବେକାର ଏ ବୋଲିକରି ମୁଇଁ ଭାବିଦେସି। ଆଉ ସତେ ବେକାର ଯାଏସି, ସତେ ବେକାର ଯାଏସି। ମୁଇଁ ଯେତେ ଉତ୍ତେଲ ହେଇକରି କାମ କରବାର୍ କରମି, ଯେତେ ଚେଷ୍ଟା ଲଗାମି ବି ଭଲ୍ କାମ ନି ହୁଏ ସେଦିନେ। ତ ଏନ୍ତା ଚେହେରା ମାନେ ଅଛେ, ଇଟା ଅନ୍ଧବିଶ୍ୱାସ ନିସେ, ଇଟା ବିଶ୍ୱାସ ଏ। ଆଉ ଇଟା ପରଖା ଦିନୁ ଯେନ୍ କଥା ମାନେ କହିଯାଇଛନ୍ ଆମର୍ ପୁରଖାର୍ ଲୋକମାନେ, ସେ କଥା ମାନେ କେତେ ମାତ୍ରାରେ ସତ୍ ଏ, ଆମକେ ଜାନବାର୍ ଅଛି। ସବୁ ଜିନିଷ୍ ଅଛେ ଦୁନିଆରେ, ବିଶ୍ୱାସ ଅଛେ, ଅନ୍ଧବିଶ୍ୱାସ ଅଛେ, ଦେବୀ ଅଛେ, ଦେବତା ଅଛେ, ଭୂତ ଅଛେ, ପେତେନ୍ ଅଛେ, ଭଗବାନ ଅଛେ, ସବୁ ଜିନିଷ୍ ଅଛେ ଦୁନିଆରେ। କିନ୍ତୁ ଆମର୍ କଲିଯୁଗର୍ ଇ ରୀତିନୀତି କିଛିଟା ଆମେ ଭ୍ରଷ୍ଟାଚାର କାମ କରୁଛୁଁ, ସେଥିର୍ ଲାଗି କିଛି ଦେବୀ ଦେବତା ଭଗବାନ ଫଗବାନ ଯେନ୍ କହୁଛୁଁ ଆମେ, କିଛିଟା ଜିନିଷ୍ ଦବିକରି ରହୁଛନ୍। ନିହେଲେ ଦୁନିଆ ଥି ପୁରଖା ଦିନେ ଯେନ୍ ସବୁ ଥିଲା, ଇହାଦେ ବି ସେ ସବୁ ଅଛେ। ତ ଆପଣମାନଙ୍କର ଇଚ୍ଛା, ଆପଣମାନେ କାଣା ଚାହେଁସନ୍, ସେଟା ଆପଣମାନେ ଚାହେଁବେ, କିନ୍ତୁ ଆମେ ଯେନ୍ଟା ଅନୁଭବ କରିଛୁଁ, ଯେନ୍ଟା ଦେଖିଛୁଁ, ବିଶ୍ୱାସ ଯେନ୍ଟା କରିଛୁଁ, ଇ ଯେନ୍ ରାଉଣ୍ଡ କଟାଟା, ଭୁଜନି ଆଡ଼ୁ ରାଉଣ୍ଡ କାଟବାରଟା, ଆପଣମାନଙ୍କର ଜୀବନ ଥି କେନ୍ତା ହେଇଥିବା, ନି ହେଇଥିବା, ଭୁଜନି ଆଡ଼ୁ ଯଦି ରାଉଣ୍ଡ କାଟଲା, ଡେବ୍ରି ଆଡ଼କେ, ଭୁଜନି ଆଡ଼ୁ ଡେବ୍ରି ଆଡ଼କେ ଗଲା କୁଲିଆ କି ବିଲେଇ କି ହୁଣାର, ସେଟା ଅଶୁଭର ଲକ୍ଷଣ ବୋଲିକରି ଆମର୍ ପୁରଖାର୍ ଲୁକେ କହେସନ୍। ଆରୁ ମୁଇଁ ବି ସେଟା ମୋର୍ ବ୍ୟକ୍ତିଗତ ହିସାବେ କହୁଛେଁ, ମୁଇଁ ବିଢ଼ି ସାରିଛେଁ। ତ ଆପଣମାନେ ଯଦି କେନ୍ସି ଆଡ଼େ ଯାଉଛନ୍, ସେ ଜିନିଷ୍କେ ଝୁକାବାକେ ଟିକେ ଚେଷ୍ଟା କରବେ, ଯଦି ମାନସନ୍, ଆଉ ଯଦି ନି ମାନନ୍ ତ ଭଲ୍ ଏ। ତ ଆଏଜ୍ ଏତ୍କି ଥି ରହେବାର୍କେ ଚେଷ୍ଟା କରମି ଦର୍ଶକ ବନ୍ଧୁ। ତ ଏଇ ଭିଡ଼ିଓଟା, ଏଇ ଛୋଟିଆ ଭିଡ଼ିଓଟା ଆମର୍ ବିଶ୍ୱାସ ଅନ୍ଧବିଶ୍ୱାସକେ ନେଇକରି ଯେନ୍ ଛୋଟିଆ ଭିଡ଼ିଓଟେ ଆଏଜ୍ କ୍ରିଏଟ୍ କର୍ନୁ, ଏଇ ଛୋଟିଆ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗ୍ବା, ଆପଣମାନେ ଜରୁର ଗୁଟେ ଗୁଟେ କମେଣ୍ଟ କରି କରି ଜନାବାର୍କେ ଚେଷ୍ଟା କରବେ। ଖରାପ ଲାଗଲା ଯଦି ବି କହେବେ ଖରାପ ଲାଗଲା ବୋଲିକରି, ଭଲ୍ ଲାଗଲା ଯଦି ବି କହେବେ ଭଲ୍ ଲାଗଲା ବୋଲିକରି। ତ ଆଏଜ୍ ଏତ୍କି ଥି ରହେବାର୍କେ ଚେଷ୍ଟା କରୁଛୁଁ। ଜୁହାର।